ଫ୍ରେଣ୍ଡସ୍, ଦେଖିପାରୁଥିବେ, ତ ଆମେ ହୀରାକୁଦ ବି ଯାଇଥିଲୁ। ତ ବ୍ଲଗ୍ ଭିଡ଼ିଓ ବନେଇନି, କାହିଁ ବୋଇଲେ ମାନେ ମୋବାଇଲରେ ଚାର୍ଜ ନାଇଁ ଥାଇ, ସେଥିର୍ଲାଗି ବନେଇନି। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବ, ଏଟା ଆମେ ଚାଷ ହଉଛେ ହୀରାକୁଦ ଡ୍ୟାମ୍, ଯେନ୍ଟା କି ପାଏନ୍ ଭିତରେ ଘର୍ ବନେଇକିରା ରହୁଛନ୍। ଏଠି ମାଛ୍ ଚାଷ୍ ଦେଖି ଯାଉଛୁଁ। ଫ୍ରେଣ୍ଡସ୍, ଦେଖିପାରୁଥିବ, ଆମେ ପହଞ୍ଚିକିରା ଏଟା ମାଛ୍ ଦେଖନୁ। ତ ଆମେ ଇନୁ ମାଛ୍ ଚାଷ୍ ଦେଖି ସାରଲା ପରେ ହୀରାକୁଦ ଗନୁ, ଯେନ୍ଟା କି ନେହେରୁ ମିନାର ନିକେ ଗନୁ, ସେନେ ବୁଲାବୁଲି କନୁ। ମୁଇଁ ତାର୍ କିଛି ଝଲକ ଦେଖେଇ ଦଉଛେ। ହୀରାକୁଦ ବୁଲି ସାରଲା ପରେ ତାପରେ ପଲେଇ ଆଇଲୁ ଆମେ ସମଲେଇ ମନ୍ଦିର, ଯେନ୍ଟା କି ଦେଖିପାରୁଥିବ, ତାର୍ ଫଟୋ ମାନେ ଘିଚିଛେଁ। ମୁଇଁ ତ ହେତେ ଭିଡ଼ିଓ ବନେଇନି, ଖାଲି ଗୁଟେ ଲାଇଟ୍ ଶୋଟେ ଅଛେ, ସେଟା ଟିକେ ଦେଖେଇଦେବି। ସିନ୍ଦୁର ମାଖି ସିନ୍ଦୁର ମୁହିଁ ଦିଶୁଥିଲା ଭାଗର, ଦିଶୁଥିଲା ଭାଗର, ପିନ୍ଧିଥିଲା ଦହନା। ତ ଫ୍ରେଣ୍ଡ, ବୁଲି ସାରଲା ପରେ ନାଇଟ୍ ଶୋ ଦେଖ। ବାନ୍ଧି ରଖିଥିବୁ ଭାବର ଡୋରି, ଶୁଣୁଥିବୁ ମା ମୋର୍ ଗୁହାରି। ତୁଇ ଆଉ ମୋର୍।